Hi friends, welcome to new video. ଇ ଭିଡିଓ ଦେଖମା ଆମେ ନୂଆ ଜାଗାଟେ, ମନ୍ଦିରଟେ। ଆକ୍ଚୁଆଲି ନୂଆ କାଏଁଥିର୍ ଲାଗି ବୋଇଲେ ମୁଇଁ ପହେଲା ଆସିଛେଁ ଏ ଜାଗାକେ। ଜାଗାର ନାଁ ହଉଛେ ଦେବୋଦ୍ବାରା, ମନ୍ଦିରର ନାଁ ଦେବୋଦ୍ବାରା। ଏ ମନ୍ଦିରେ ଭଗବାନ ଶିବକେ ପୂଜା କରାଯାଏସି। ପ୍ରତି ଶିବରାତ୍ରି ପୂଜାକେ ବହୁତ ଭିଡ଼ ହେସନ୍ ଇନ। ପୁରା ଲୋକ୍ ଜିର୍ ହେସନ୍ ଯେ ଇ ଜାଗାର ବେଶୀ ଖାସିୟତ ଥିଙ୍ଗସ୍ ବୋଇଲେ ସବୁ ନେଚର୍ କଥା କହେମା ବୋଇଲେ ଆମେ ଚାରିଆଡ଼େ ପାହାଡ଼ ମାନେ ଅଛି। ଆରୁ ଭଲ୍ ଲାଗ୍ସି ଯେତେବେଲେ ଆମେ ଏନ୍କି ସିଢ଼ି ତ ପହେଲା ସିଢ଼ି ଦେଇକି ଚଢ଼ମା, ମନ୍ଦିର ଅଛେ ଉପରେ। ଚାରିଆଡ଼େ ଯେନ୍ ପାହାଡ଼ ମାନେ ଅଛି, ସେଥିର ନଜାରା ଟିକେ ଦେଖବାର୍ ଲାଗି ବହୁତ ଭଲ୍ ଲାଗ୍ସି। ଆଉ ମନ୍ଦିର ସାଇଡ଼ରୁ ଏଖା ସେ ଡଙ୍ଗରକେ ଚଢ଼ବାର୍ ଲାଗି, ଆମର୍ ପାହାଡ଼କେ ଚଢ଼ବାର୍ ଲାଗି ରାସ୍ତାଟେ ଅଛି। ଯେତେବେଲେ ଆମେ ମନ୍ଦିରକେ ଆସ୍ନୁ, ଦେଖନୁ ଇନ ବହୁତ ସୁନ୍ଦର ସୁନ୍ଦର ପକ୍ଷୀମାନେ ବି ଥିଲେ କେତେଟା। ମୁଇଁ ଯେନ୍ତା କ୍ୟାମେରା କରିମି ବୋଲିକି ସବୁ ଉଡ଼ିକରି ପଲେଇ ଗଲେ। ଆଉ ଦେଖ କେନ୍ତା ଦିଶୁଛେ ନଜାରା ଚାରିଆଡ଼ର। ଆଉ ଆଏସନ୍, ବହୁତ ଲୋକ୍ ଆଏସନ୍ ଦେଖି ମନ୍ଦିରକେ। ମନ୍ଦିରଟା ପୁରା ଆମର୍ ହାଇ ପ୍ଲେସ୍ରେ ବନା ହେଇଛେ। ମନ୍ଦିର ଯେତେବେଲେ ଆଏମା, ଗୋଟେ କଚା ରାସ୍ତା ଦେଇକରି ଆଏମା, ରାସ୍ତାରେ ଏବଡ଼ ଖାବଡ଼ ଅଛେ, ଚଲବା, ଆସି ପାରବ, ଚାରି ଚକିଆ ଆସୁଛେ। ଦେଖ, ମନ୍ଦିର ଉପରୁ ଦେଖବ ତ ଦୃଶ୍ୟ ଦିଶୁଛେ ଯେ ନି କହନ। ଥରେ ଜାଗାକେ ଆସିଗଲ ବୋଇଲେ ଭୁଲି ନି ପାର। ଆଏବାର୍ ଲାଗି କେଭେ ନି ଭୁଲବ। ଯଦି ଇଟା ପିକନିକ୍ ଟାଇମ୍ରେ ଯଦି ଆସ୍ଲ ବୋଇଲେ ଆମର୍ ଡିସେମ୍ବରରୁ ନଭେମ୍ବର ଟାଇମ୍ ଯେନ୍, ଆମର୍ ଇ ନଭେମ୍ବର ଡିସେମ୍ବର ଟାଇମ୍ରେ ଯେନ୍ ଆସ୍ବ ବୋଇଲେ ବହୁତ ସୁନ୍ଦର ସୁନ୍ଦର ଜିନିଷ୍ ମାନେ ଦେଖବ। ଦେଖିପାରୁଥିବ କେତେ ସୁନ୍ଦର ସୁନ୍ଦର ଜିନିଷ୍ ମାନେ ଦେଖବାର୍ ଲାଗି ମିଲୁଛେ। ଖାସ୍ କରି ଆମର୍ ବୁଝିପାରୁଥିବ ତମେ। ଦେଖ, ଏବାଟୁ ଡଙ୍ଗର ଚଢ଼ସନ୍। ଇଟା ବଡ଼ମା ମାନେ ପଲେଇ ଆଇଲେନ। ମୁଇଁ ଯେତେବେଲେ ଚଢ଼ମି ବାଗକେ ବୋଇନି, ଆମେ ଆଗରୁ ଗୁଟେ ଡଙ୍ଗର ଚଢ଼ିକରି ଆସିଥିନୁ କିନି, କଥା ଲାଗଲାନି ଚଢ଼ିନ। ନେକ୍ସଟ ଭିଡିଓରେ ଦେଖମା ଡଙ୍ଗର ଚଢ଼ବାରଟା। ଓକେ, ବାଏ। କେନ୍ତା ଲାଗଲା କହେବ।